ହ୍ୟାଲୋ ଗାଇସ୍, କେନ୍ତା ଅଛ? ଆଶା କରୁଛେଁ ସବୁ ଲୋକ୍ ଭଲ୍ ଥିବ। ଆଜିର ଭିଡିଓ ନେ ଆମକେ ଗୁଟେ ଫ୍ରି ଫାୟାର ତରଫନୁ ମ୍ୟାଜିକ୍ କ୍ୟୁବ୍ ଗୁଟେ ମିଲବା। ହ୍ୟାପି ଦୀପାବଲି ଗୁଟେ ଆସିଛେ ଏନ୍ତା ଇଭେଣ୍ଟ। ଯେନ୍ ଇଭେଣ୍ଟକେ କମ୍ପ୍ଲିଟ୍ କରା ପରେ ଆମକେ ଗୁଟେ ମ୍ୟାଜିକ୍ କ୍ୟୁବ୍ ମିଲବା। ତ ଦେଖମା ଆଉ ଚାଲ ଭିଡିଓକେ ଷ୍ଟାର୍ଟ କରମା। କାଣା କାଣା ମାଗୁଛେ, କାଣା କାଣା ଖେଲବା ପଡ଼ବା, ଦେଖମା। ତ ଯଦି ଚ୍ୟାନେଲକେ ନୂଆ କରି ଆସିଛ ତାହେଲେ ସବସ୍କ୍ରାଇବ୍ ବି କରିଦେବ ଆରୁ ଭିଡିଓକେ ଟିକେ ଲାଷ୍ଟ ତକ୍ ଦେଖବ। ଆର୍ ଚલો ଫାର୍ଷ୍ଟ ଇଭେଣ୍ଟ ନେକେ ଯିମା ଆମେ। ଇଭେଣ୍ଟ ନେକେ ଗଲେ ଇ ହାୟାଟ ଦେଖୁଛେ। ତ ଆମକେ ଖେଲବା ପଡ଼ବା ଛଅଟା BR match, rank match ଖେଲବା ପଡ଼ବା ଛଅଟା BR rank. ଆଉ ସେକେଣ୍ଡ ନା four rank match with friend and BR and classic lone wolf। ତିନଟା ଯଦି ମିଲବା ଯଦି ବୋଲେ କ୍ଲେମ୍ କରବ, ଏଟା ମିଲିଯିବା, ଗନ୍ କ୍ରେଟ୍ ମିଲିଯିବା। ଆର୍ ଲାଷ୍ଟ ନେ 12ଟା ମ୍ୟାଚ୍ ଯଦି ପ୍ଲେ କରବ ବୋଲେ BR CR, sorry, BR, CS and lone wolf। ଯଦି ତିନଟା ଗେମ୍ ପ୍ଲେ କରବ ବୋଲେ ଲାଷ୍ଟ ନେ ମିଲିଯିବା। 12ଟା ମ୍ୟାଚ୍ ଗେମ୍ ଖେଲବା ପଡ଼ବା ନିଜର ଫ୍ରେଣ୍ଡର ସାଙ୍ଗେ। ତ ତମକେ ମିଲିଯିବା ମ୍ୟାଜିକ୍ କ୍ୟୁବ୍, ଦେଖିପାରବ। ମ୍ୟାଜିକ୍ କ୍ୟୁବ୍ କ୍ଲେମ୍ କରବାକେ ଅପସନ୍ ଦେଇଦେବା ଇନେ। ଆଉ ତମକେ ଯଦି ଗନ୍ର ସ୍କିନ୍ ଦରକାର ବୋଲେ ଖେଲବ ଆଠଟା match with friend BR, CS, lone wolf। ଏଟା ବି କ୍ଲେମ୍ ହେଇଯିବା। ଆଠଟା ଖେଲବା ପଡ଼ବା ମ୍ୟାଚ୍, ରାଙ୍କ ମ୍ୟାଚ୍ ହେଲେ କି BR ନାଇଁ ତ CS ନାଇଁ ତ ଲୋନ୍ ୱୁଲ୍ଫ। ତ ବୁଝଲ? ନକେ ଇନେ ଉପରଟା ଦେଖମା, ଇଟା ଛାଣ ବୋ, ମ୍ୟାଜିକ୍ କ୍ୟୁବ୍ ଏଖାନ୍ ଦରକାର, ଇଟା ମାନେ ବେକାରଟା, ମାନେ ଗନ୍ ସ୍କିନ୍ ଗୋଟେ ପାଇଲେ ହେଲା। ତ ଯଦି ତମକେ ମ୍ୟାଜିକ୍ କ୍ୟୁବ୍ ଦରକାର ବୋଲେ 12ଟା ମ୍ୟାଚ୍ ଖେଲବା ପଡ଼ବା, ଲୋନ୍ ୱୁଲ୍ଫ ନାଇଁ ହେଲେ BR ନାଇଁ ହେଲେ CS ନାଇଁ ହେଲେ ଲୋନ୍ ୱୁଲ୍ଫ ତ କହିଲି ନେ, ହଁ, ହେଲା ଚલો। ତ ମିଲମା କିଛି ନୂଆ ଭିଡିଓ ନେ, ଏନ୍ତା ଏଖାନ୍ କିଛି ନୂଆ ଇଣ୍ଟରେଷ୍ଟିଂ ଭିଡିଓ ନେ। ଆର୍ ସବୁ ଲୋକକେ ମୋର୍ ତରଫନୁ ହ୍ୟାପି ଦୀପାବଲି। ତ ମ୍ୟାଜିକ୍ କ୍ୟୁବ୍ ନେ ମିଲଲେ ବୋଲେ ତମେ କେନ୍ ବଣ୍ଡଲକେ ତମେ ଏକ୍ସଚେଞ୍ଜ କରି ପାରବ, ସେଟା ଦେଖମା। ଆର୍ ଷ୍ଟୋର ନେ ଭଲ୍ ବଣ୍ଡଲ ବି ନାଇଁ ନା, ପୁରା ବେକାର ବାଗିର ଦିଶୁଛେ। ଦେଖି ପାରବ ତମେ, ଇ ବଣ୍ଡଲ ମାନେ ଏକ୍ସଚେଞ୍ଜ କରି ପାରବ ଏଟା ମାନେ। ଆର୍ ଏଟା ମାନେ ଦେଖ, ଅଲରେଡି ମୋର୍ ନେ ଇଟା ଅଛେ ନା, ଇ ବଣ୍ଡଲ ଗୁଟେ। ଦେଖ, ଇ ବଣ୍ଡଲ ଗୁଟେ ଅଲରେଡି ମୋର୍ ନେ ଅଛେ ନା। ଆଉ ଇଟା ବି କାଁ ଯେ କି ମୁଇଁ ପୁରୁଣା ପ୍ଲେୟାର ବୋ। ଦେଖ, ଇ ବଣ୍ଡଲ ମାନେ ଅଛେ ନା ମୋର୍ ନେ, ଇଟା ମାନେ ଡାଉନଲୋଡ ନାଇଁ। ଦେଖି ପାରବ ଏଟା, ଏଟା ମାନେ। ଆରୁ ଏଟା ମାନେ ଦେଇଛେ ବହୁତ। ତ ମୋର୍ ନେ ବି ଅଲରେଡି ଅଛେ ନା, ଆଗରୁ ଗୋଟେ ଅଛେ ନା। ତ ଏଥର ମୁଇଁ କିଛି ନାଇଁ ନିଏ ନା, କାଁ ଯେ କି ମୋର୍ ନେ ଅଲରେଡି ଅଛେ ନା। ତ ମିଲମା ଏନ୍ତା କିଛି ନୂଆ ଭିଡିଓ ନେ। ତବ ତକ ବାୟ ବାୟ, ଟାଟା, ଟେକ୍ କେୟାର। ଦେଖି ପାରବ ମୋର୍ ନେ ଏବେ ମ୍ୟାଜିକ୍ କ୍ୟୁବ୍ ଅଛେ, ଏବେ ଦିୱାଲୀ ନେ ଯଦି ଆର୍ ଗୋଟେ ମିଲଲା ବେଲେ ଦୁଇଟା ହେଇଯିବା। ତ ଏନ୍ତା କିଛି ମିଲମା କିଛି ନୂଆ ଭିଡିଓ ନେ। ରହୁଛେଁ, ବାୟ ବାୟ, ଟାଟା, ଟେକ୍ କେୟାର।